ନିତା ସିଲେଇ ଚ୍ୟାନେଲ୍କେ ସମସ୍ତଙ୍କେ ସ୍ୱାଗତ ଜନଉଛେଁ। ଆଜି ଡିଜାଇନର ପ୍ରିନ୍ସେସ୍ କଟ୍ ବ୍ଲାଉଜ୍ର ଷ୍ଟିଚିଂ କରବାଟା ଶିଖ୍ମା। ମୋର୍ ସବସ୍କ୍ରାଇବର ଭଉଣୀ ଜଣେ ବ୍ଲାଉଜ୍ର ଷ୍ଟିଚିଂ ଦେଖବା ଲାଗି ଚାହୁଁଥିଲେ, ହେଥିର୍ ଲାଗି ମୁଇଁ ଆଜି ଇ ଭିଡ଼ିଓ ନେଇକିନା ଆସିଛେଁ। ଯେନ୍ ଜାଗାରେ ବୁଝି ନାଇଁ ପାରଲେ, ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ, ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକରି ଆସ୍ମି। ଇ ବ୍ଲାଉଜ୍ର କଟିଂ ଅଲରେଡ଼ି ଅପଲୋଡ଼ ହେଇସାରିଛେ। ଯେନ୍ ମାନେ ନେଇ ଦେଖବାର୍, ଡେସ୍କ୍ରିପସନ୍ରେ ଲିଙ୍କ୍ ଦିଆଯାଇଛେ, ଯାଇକିନା ଦେଖିନୁନ୍। ଆସୁନ୍ ଷ୍ଟାର୍ଟ କର୍ମା। ଇଟା ହଉଛେ ପ୍ରିନ୍ସେସ୍ କଟ୍ ଦୁଇଟା ପାର୍ଟ, ଫ୍ରଣ୍ଟ ପାର୍ଟର। ଦେଖୁନ୍, ଇ ସାଇଡ୍ ସାଇଡ୍ ଆଡ଼କିନା ଆମେ ଷ୍ଟିଚିଂ କରି ଆନ୍ମା। ସୂତା ନାଇଁ ବାହାରବା ବୋଲିକିନା ଏନ୍ତିକିନା ଷ୍ଟିଚିଂ କରାଯାଏସି। ଆଉ ଯେତେବେଲେ ବି ନେଟ୍ ବ୍ଲାଉଜ୍କେ ଷ୍ଟିଚିଂ କରବେ, ଏନ୍ତି ନେଟ୍ ଆଡ଼ୁ ହିଁ ଷ୍ଟିଚିଂ କରବେ, ଅସ୍ତର ଆଡ଼ୁ ନାଇଁ କରବେ। କାଁ ଯେ ନା ଟିକେ ସକଡ଼ି ଯାଏସି ଇଟା। ଦେଖୁନ୍, ଏନ୍ତିକିନା ଆଗ ଦୁଇ ସାଇଡ୍ ଆଡ଼ୁ କିନା ସବୁ ଆଡ଼ୁ ଷ୍ଟିଚିଂ କରି ଆନବେ। ଦେଖୁନ୍, ଦୁଇଟା ପାର୍ଟ, ଲେଫ୍ଟ ଆଉ ରାଇଟ୍ର, ଇଟାକେ ଆମେ ସାଇଡ୍ କରିଦେମା। ତାପରେ ଆମର୍ ଫ୍ରଣ୍ଟ ପାର୍ଟର ଷ୍ଟିଚିଂ କର୍ମା। ଦେଖୁନ୍, ଇଟା ଆମର୍ ଫ୍ରଣ୍ଟ ପାର୍ଟ, ଖାନ୍ ଜାଗାରେ ଖାଲି ନେଟ୍ ରହେବା ଆଉ ବାକିରେ ଅସ୍ତର ରହେବା। ଇ ଅସ୍ତରକେ ମୁଇଁ କାଣା କରିଛେଁ, ଇ ସାଇଡ୍ ଆଡ଼ୁ ଥରେ ଏନ୍ତି ଫୋଲ୍ଡ କରି କରି ସିଲେଇ ଆନିଛେଁ। ଦେଖୁନ୍, ଏନ୍ତିକିନା ଆପଣମାନେ ସିଲେଇ ଆନବେ। ଇଟା ଆମର୍ ନେଟ୍ରେ ରହେବା। ଆଉ ଇଟା ହଉଛେ ଆମର୍ ବ୍ୟାକ୍ ପାର୍ଟ। ବ୍ୟାକ୍ ପାର୍ଟରେ ଦେଖୁନ୍, ମିଡିଲ୍ ପଏଣ୍ଟରେ ହୋଲ୍ ଅଛେ ଆଉ ବାକିରେ ଆମର୍ ଅସ୍ତର ରହେବା। ଦେଖୁନ୍, ମୁଇଁ ଖାଲି ଅସ୍ତରକେ ଟିକେ ଖୁଲିକିନା ଦେଖେଇ ଦଉଛେଁ। ଇତାର୍ ବି ସାଇଡ୍ ସାଇଡ୍ ଆଡ଼ୁ କିନା ମୁଇଁ ଥରେ ମୁଡ଼ି କରି ସିଲେଇ ଆନିଛେଁ। ଏନ୍ତିକିନା ଇ ଅସ୍ତର ରହେବା ଆମର୍ଟା, ଆଉ ବାକି ରହେବା ଆମର୍ ହୋଲ୍ ମଝିରେ, ଆଉ ବାକି କପଡ଼ାରେ ଆମର୍ ନେଟ୍ ରହେବା। ଇନୁ ଏତ୍କି ହିଁ ଅସ୍ତର ରହେବା। ଆସୁନ୍ ଦେଖମା କେନ୍ତା କିନା ଷ୍ଟିଚିଂ କର୍ମା ଯେ। ବ୍ୟାକ୍ ପାର୍ଟର ଅଣ୍ଟା ଠାନୁ କିନା ଆମେ ନେଟ୍ କପଡ଼ାକେ ତଲେ ରଖମା ଆଉ ଅସ୍ତରକେ ତାର୍ ଉପରେ ରଖିକରି ସିଧା ସିଧା ଜଏଣ୍ଟ କରି କରି ସିଲେଇ ଆନମା। ସିଲେଇ ସାରଲା ପରେ ଇ ଅସ୍ତର କପଡ଼ାକେ ଉଲ୍ଟେଇ ଦେମା ଆର୍ ପଛ୍ ଆଡ଼ୁ ଅସ୍ତର ଉପରେ ସିଲେଇ ସିଧା ସିଧା ନେଇ ଆନମା। ଏନ୍ତିକିନା ବ୍ଲାଉଜ୍ ଷ୍ଟିଚିଂ କରବାର ବହୁତ ସହଜ, ସିଧା ସିଧା ଷ୍ଟିଚିଂ। ତାପରେ ଆମର୍ ଯେନ୍ ସାଇଡ୍ରେ ଗୋଲେଇ ହେଇଥିସି, ସେ ଜାଗାରେ ଖାଲି କର୍ଭ କରିକିନା ଟିକେ ସିଲେଇ ଆନଲେ ହେଇଯିବା। ଦେଖୁନ୍, ଏନ୍ତିକିନା ଆପଣମାନେ ଇଟାକେ ଜଏଣ୍ଟ କରିଦେବେ ବ୍ୟାକ୍ ସାଇଡ୍ରେ ଅସ୍ତରକେ ଆଉ ମେନ୍ କପଡ଼ାକେ। ଜଏଣ୍ଟ କରି ସାରଲା ପରେ ଦେଖୁନ୍ କେନ୍ତା ଦିସ୍ଲା, ଫ୍ରଣ୍ଟ ସାଇଡ୍ରେ କେନ୍ତା ଦିସ୍ଲା ଆଉ ବ୍ୟାକ୍ ସାଇଡ୍ରେ କେନ୍ତା ଦିସ୍ଲା। ଫ୍ରଣ୍ଟ ପାର୍ଟକେ ଆମେ ନେଇ ଆସ୍ମା ଆଉ ବ୍ୟାକ୍ ପାର୍ଟର ଯେନ୍ତା ଜଏଣ୍ଟ କଲା, ହେନ୍ତିକିନା ଇଟାକେ ବି ଆମେ ଜଏଣ୍ଟ କରି ଆନ୍ମା। ଫାର୍ଷ୍ଟ ସାଇଡ୍ ଆଡ଼ୁ କିନା ଜଏଣ୍ଟ କରିଦେବେ। ମିଡିଲ୍ ପଏଣ୍ଟକେ ଆସ୍ଲେ କାଣା କରବେ, ଟିକେ ଟର୍ନ କରିଦେବେ ଆରୁ ଜଏଣ୍ଟ କରି କରି ସିଧା ସିଧା ସିଲେଇ ଆନବେ। ଯାହା ବି ଯଦି କପଡ଼ା ଟିକେ ବାହାରକେ ବାହାରି ଯିବା, ତ ଆମେ ତାକେ ପରେ କାଟି ଦେଇ ପାରମା। ତାପରେ ଆମର୍ ପ୍ରିନ୍ସେସ୍ କଟ୍କେ ଆମେ ଜଏଣ୍ଟ କର୍ମା। ଦେଖୁନ୍, ଇଟାକେ ଟୋଟାଲି ଘିଚା ଘିଚି ନେଇ କରବେ, ତାର୍ ଉପରେ ରଖବେ ଆଉ ସିଲେଇ ଆନବେ। ଯେତେବେଲକେ ଆମେ ଟିକେ ଯେନ୍ ଜାଗାରେ ଟିକେ ଗୋଲେଇ ହେଇଛେ, ସେ ଜାଗାରେ କାଣା କର୍ମା, ଏନ୍ତିକିନା ପାତ୍କେ ଟିକେ ଉଠେଇ ଦେବେ ଆରୁ ପକାବେ, ତାପରେ ଷ୍ଟିଚିଂ ଷ୍ଟାର୍ଟ କରବେ। ଅଟୋମେଟିକ୍ ସେ ସିଧା ହିଁ ସିଲେଇ ହେବା। ଖାଲି ଟିକେ ଧ୍ୟାନ ଦେବେ ଯେ ତଲର୍ କପଡ଼ା ଉପରର୍ କପଡ଼ା ଯେନ୍ତା ଚେପି ଚୁପା ନେଇ ହେଇଯିବା ବୋଲିକିନା। ଏନ୍ତିକିନା ଆପଣମାନେ ଷ୍ଟିଚିଂ କଲା ପରେ ଦେଖୁନ୍ କେନ୍ତା ଦିସ୍ଲା ଯେ। ଆର ସାଇଡ଼୍ର ବି ସେମ୍ ହେନ୍ତିକିନା ଆମେ ସିଲେଇ ଦେମା। ତାପରେ ଗୁଟେ 1.5 ଇଞ୍ଚର କପଡ଼ା ନେଇଯିବେ ଆର୍ ଗୁଟେ ସାଇଡ଼୍ ଆଡ଼ୁ ଏନ୍ତିକିନା ଥରେ ମୁଡ଼ି କରି ସିଲେଇ ଆନବେ। ସିଲେଇ ସାରଲା ପରେ ଆମର୍ ଫ୍ରଣ୍ଟ ପାର୍ଟକେ ନେମା ଆରୁ ଫ୍ରଣ୍ଟ ପାର୍ଟର କପଡ଼ା ସିଧା ରଖବେ ଆର୍ ଅସ୍ତରକେ ତାର୍ ଉପରେ ରଖିକରି ଯେନ୍ ପ୍ରିନ୍ସେସ୍ କଟ୍ର ଯେନ୍ ଷ୍ଟିଚିଂ ହେଇଛେ, ସେ ଜାଗାରେ ଖାଲି ଗୁଟେ କୁଞ୍ଚ ଦେବେ ଆଉ ସିଧା ସିଧା ସିଲେଇ ନେବେ। ଫ୍ରଣ୍ଟ ପାର୍ଟରେ ଦୁଇଟା ପ୍ରିନ୍ସେସ୍ କଟ୍ ଲାଗିଛେ, ତ ସେ ଜାଗାରେ ଦୁଇଟା କୁଞ୍ଚ ଦେବେ। ଦେଖୁନ୍, ଏନ୍ତିକିନା ଷ୍ଟିଚିଂ କରବେ ଆଉ ସିଧା ସିଧା ସିଲେଇ ଆନବେ। ସିଲେଇ ସାରଲା ପରେ କାଁ କରବେ, ଅସ୍ତର ଉପରେ ଗୁଟେ ସିଲେଇ ଦେବାକେ ପଡ଼ସି। ଇତାର୍ ଉପରେ ଆମେ ଏନ୍ତିକିନା ସିଲେଇ ଦେମା। ଏନ୍ତି କଲେ କାଣା ହେବା, ଆମର୍ ପରଫେକ୍ଟ ବଢ଼ିଆ କିନା ଉଲ୍ଟିବା କପଡ଼ା, ଆରୁ ଟିକେ ବି କପଡ଼ା ବାହାରକେ ନେଇ ବାହାରେ। ଦେଖୁନ୍, ଏନ୍ତିକିନା କରି ସାରଲା ପରେ ଆମର୍ ଯେନ୍ ଆଡ଼େ ଅସ୍ତର ଲାଗିଛେ, ସେ ସାଇଡ଼୍ ଆଡ଼ୁ କରି ଆମେ ତାକେ ଜଏଣ୍ଟ କର୍ମା, ଉଲ୍ଟେଇ ଦେମା ଆରୁ ସିଧା ସିଧା ସିଲେଇ ଆନମା। ଯେନ୍ ଜାଗାରେ କୁଞ୍ଚ ପଡ଼ିଛେ, ସେ ଜାଗାରେ ବି ବ୍ୟାକ୍ ସାଇଡ଼୍ରେ କୁଞ୍ଚ ପଡ଼ବା। ଦେଖୁନ୍, ଫ୍ରଣ୍ଟ ପାର୍ଟରେ ଆମର୍ କେନ୍ତା ଦିସ୍ଲା ଆଉ ବ୍ୟାକ୍ ସାଇଡ଼୍ରେ ଆମର୍ କେନ୍ତା ଦିସ୍ଲା ଯେ। ଏବେ କାଁ କର୍ମା, ଆମେ ବ୍ୟାକ୍ ପାର୍ଟର ଇ ଯେନ୍ ହୋଲ୍ କରିଥିଲା, ସେଟାକେ ଆମେ ଷ୍ଟିଚିଂ କର୍ମା। ତ ସେଥିର୍ ଲାଗି ଆମେ କାଁ କର୍ମା, 1.5 ଇଞ୍ଚର କପଡ଼ା ଗୁଟେ ନେଇଯିମା, ନେକ୍ରେ ଆଉ ଇ ଯେନ୍ ୱାଟର ଡ୍ରପ୍ ହେଇଛେ, ସେ ଜାଗାରେ ଆମେ ତାକେ ଷ୍ଟିଚିଂ କରି ଆନମା। ଇ ଯେନ୍ ଗୋଲେଇ ଯେନ୍ ଜାଗାରେ ହେଇଛେ, ସେ ଜାଗାରେ ଖାଲି କୁଞ୍ଚ କୁଞ୍ଚ ଗୁଟେ ଗୁଟେ ଦେବା ଲାଗି ପଡ଼ସି। ଏନ୍ତିକିନା ଆପଣମାନେ ସିଲେଇ ଆନବେ। ଆଉ ଯେନ୍ ଜାଗାରେ ଗୋଲ୍ ହେଇଛେ ଦେଖୁନ୍, ଦୁଇଟା, ତିନିଟା, ଚାରିଟା, ଯେତେଟା କୁଞ୍ଚ ଲାଗ୍ବା ହେତ୍କିଟା କରିଦେବେ, ଆଉ ବାକିରେ ସିଧା ସିଧା ଏନ୍ତିକିନା ସିଲେଇ ଆନବେ। ଜଏଣ୍ଟ କରି ସାରଲା ପରେ କାଁ କରବେ, ଇତାକେ ଉଲ୍ଟେଇ ଦେମା ଆରୁ ତାର୍ ଉପରେ ଗୁଟେ ସିଲେଇ ଆନମା। ଯେନ୍ ଜାଗାରେ ଆମର୍ କୁନ୍ ହେଇଥିଲା, ସେ ଜାଗାରେ କଟ୍ ଗୁଟେ ଦେଇଦେମା। ଦେଇ ସାରଲା ପରେ ତାକେ ଫୋଲ୍ଡ କରିଦେମା। ଇତାର୍ ଉପରେ ଆଗ ସିଲେଇ ଦେମା। ଦେଖୁନ୍, ଏନ୍ତିକିନା ସିଲେଇ ଦେବେ। ଆମେ ସାଧା କପଡ଼ାରେ କାଣା କରସୁଁ, ଯେତେବେଲେ ବି ଉଲ୍ଟାସୁଁ, ଏନ୍ତିକିନା ଉଲ୍ଟାଲା ବେଲକେ ଥରେ ହିଁ ଫୋଲ୍ଡ କରସୁଁ। ଦେଖୁନ୍, ଅସ୍ତରକେ ମୁଇଁ ଇନେ ଦୁଇଥର ଫୋଲ୍ଡ କରିଛେଁ। ଏନ୍ତିକିନା ଫୋଲ୍ଡ କଲେ କାଣା ହେବା, ନେଟ୍ କପଡ଼ା ଅଛେ ତ ବାହାରକେ ବେଶୀ କପଡ଼ା ନେଇ ଦେଖାଯାଏ, ହେଥିର୍ଲାଗି ଆମେ ଦୁଇଥର ମୁଡ଼ବା ଲାଗି ପଡ଼ସି। ଏନ୍ତିକିନା ଦୁଇଥର ମୁଡ଼ବେ ଆର୍ ଗୋଲ୍ କରି କରି ସିଲେଇ ଆନବେ। ଦେଖୁନ୍, ସିଲେଇ ସାରଲା ପରେ କେନ୍ତା ଦିସ୍ଲା ଯେ। ଦେଖୁନ୍, ଏନ୍ତି ଦିସ୍ବା। ଏନ୍ତି ଇଟାକେ ଆହୁରି ସୁନ୍ଦର ଯଦି କରବା ଲାଗି ଚାହୁଁଥନ୍, ଇତାର୍ ଉପରେ କାଣା କରବେ, ବ୍ଲାଉଜର ଲେସ୍ ଆନିକରି ବି ଲଗେଇ ପାରବେ। ତାପରେ ଆମେ ନେକ୍‌କେ ବି ହେନ୍ତି ସେମ୍ ପ୍ରୋସିଜରରେ ତାକେ ଷ୍ଟିଚିଂ କରି ଆନମା। ସେ 1.5 ଇଞ୍ଚର କପଡ଼ା ଗୁଟେ ନେଇଯିବେ ଆଉ ସାଇଡ଼୍ ଆଡ଼ୁ କିନା ଫୋଲ୍ଡ କରିଦେବେ ଆରୁ ତାକେ ନେକ୍ ବି କରିଦେମା। ନେକ୍‌କେ କରବାର୍ ଆଗରୁ କାଣା କରବେ, ଫ୍ରଣ୍ଟ ପାର୍ଟ ଆଉ ବ୍ୟାକ୍ ପାର୍ଟର ଖାନ୍‌କେ ଆଗ ଜଏଣ୍ଟ କରିଦେବେ। ସୋଲ୍ଡରକେ ଆମେ ଏନ୍ତିକିନା ଜଏଣ୍ଟ କରିଦେମା। ଦୁଇଟାକେ ଅଲଗା ଅଲଗା କରି ନେକ୍ ନେଇ ବନେଇକିନା ଆପଣମାନେ ଏନ୍ତିକିନା ଇଜି ପ୍ରୋସେସ୍‌ରେ କରିପାରବେ। ଦେଖୁନ୍, ଫାର୍ଷ୍ଟ ସୋଲ୍ଡରକେ ଜଏଣ୍ଟ କରିଦେଲା, ତାପରେ 1.5 ଇଞ୍ଚର କପଡ଼ା ଗୁଟେ ଆନମା ଆଉ ଗୁଟେ ସାଇଡ଼ରୁ ଫୋଲ୍ଡ କରି କରି ସିଲେଇ ଆନମା। ଯେନ୍ତା ବ୍ୟାକ୍ ପାର୍ଟର ଷ୍ଟିଚିଂ କଲା, ହେନ୍ତି ସେମ୍ ହେନ୍ତି ହିଁ ଷ୍ଟିଚିଂ ହେବା। ଦେଖୁନ୍, ଷ୍ଟିଚିଂ ହେଇ ସାରଲା ପରେ କେନ୍ତା ଦିସ୍ଲା। ତାପରେ ଆମେ ହାତର ଜଏଣ୍ଟ କର୍ମା। ହାତ୍ ଜଏଣ୍ଟ କରବା ଲାଗି ହେଲେ ଫ୍ରଣ୍ଟ ପାର୍ଟ ଆଉ ବ୍ୟାକ୍ ପାର୍ଟକେ ଫାର୍ଷ୍ଟ ଦେଖିଦେବେ, କାଁ ଯେ ନା ଫ୍ରଣ୍ଟ ପାର୍ଟରେ ଟିକେ ହାଫ୍ ଇଞ୍ଚ ଡାଉନ୍ ଥିସି। ଦେଖୁନ୍, ଆପଣମାନେ ଯେତେବେଲେ ବି ହାତର ଷ୍ଟିଚିଂ କରୁଛନ୍, ଫାର୍ଷ୍ଟ ସାଇଡ଼୍ ଆଡ଼ୁ କିନା ଆଗ ଷ୍ଟିଚିଂ କରିଦେବେ, ସିଧା ସିଧା ସିଲେଇ ଆନମା ଦୁଇଥର ଫୋଲ୍ଡ କରି କରି। ଆର ହାତକେ ବି ସେମ୍ ହେନ୍ତିକିନା ଟୁ ଫୋଲ୍ଡ କରିକିନା ସିଲେଇ ଆନବେ। ତାପରେ ଆମର୍ ଫ୍ରଣ୍ଟ ପାର୍ଟରେ ଦେଖୁନ୍, ଟିକେ ଡାଉନ୍ ହେଇଥିସି, ନେଟ୍ କପଡ଼ା ବୋଲି ଜଣା ନାଇଁ ପଡ଼ବାର୍। ତ ଆମେ ତାକେ ଛକି ଚିହ୍ନା ଏନ୍ତି ଦେଇ ଦେଇଛୁଁ। ଫ୍ରଣ୍ଟ ପାର୍ଟରେ ଟିକେ ଯେନ୍ ଆଡ଼େ ହାଫ୍ ଇଞ୍ଚ ଡାଉନ୍ ହେଇଛେ, ମିଡିଲ୍ ପଏଣ୍ଟରୁ ଯେତେବେଲେ ବି ହାତକେ ଜଏଣ୍ଟ କରିବେ, ସୋଲ୍ଡର ପାଖରେ ତାର୍ ମିଡିଲ୍ ପଏଣ୍ଟକେ ରଖବେ ଆର୍ ସେନୁନୁ ହିଁ ଷ୍ଟିଚିଂ କରବାଟା ଷ୍ଟାର୍ଟ କରବେ। ଦେଖୁନ୍, ଏନ୍ତିକିନା ଷ୍ଟିଚିଂ କରି ଆନବେ। ଇଆଡ଼ୁ ଥରେ ଆର୍ ସେ ବାଟୁ ଥରେ, ଦୁଇ ଆଡ଼ୁ କରି ଆମେ ହାତକେ ଜଏଣ୍ଟ କରିଦେଇ ପାରମା। ଏନ୍ତି କଲେ ବହୁତ ଇଜି ହେସି। ତ ହେଥିର୍ଲାଗି ମୁଇଁ ଇ ପ୍ରୋସେସ୍‌ରେ ହାତ୍ ଲଗାବାଟା ଆପଣମାନକେ ଶିଖଉଛେଁ। ଆର ହାତକେ ବି ଆମେ ସେମ୍ ହେନ୍ତିକିନା ହିଁ ଜଏଣ୍ଟ କରିଦେମା। ତାପରେ ଆମର୍ ସାଇଡ଼୍ ଫିଟିଂ କର୍ମା। ସାଇଡ଼୍ ଫିଟିଂ ତ ଆମେ 2 ଇଞ୍ଚ ଏକ୍ସଟ୍ରା ନେଇଥିଲା, ସେନୁନୁ ଆମର୍ ମାର୍କିଂ ଅଛେ, ତ ଅଲରେଡ଼ି ଆମେ ସେ ଜାଗାରେ ଷ୍ଟିଚିଂ କରି ଆନମା ଫାର୍ଷ୍ଟରୁ ଲାଷ୍ଟ ତକ୍, ହାତରୁ ଆମର୍ ଅଣ୍ଟା ତକ୍। ଯେତେବେଲେ ବି ଷ୍ଟାର୍ଟିଂ କରବେ, ହାତ୍ ଆଉ ଅଣ୍ଟା ପାଖରେ ଖାଲି ରଫ୍ କରବେ ଷ୍ଟାର୍ଟିଂରେ। କରି ସାରଲା ପରେ ଦେଖୁନ୍, ଆମର୍ ଷ୍ଟିଚିଂ ହେଇଗଲା। ଏବେ ଆମେ ବ୍ୟାକ୍ ପାର୍ଟରେ ଆମର୍ ହୁକ୍ ଲାଗ୍ବା, ତ ସେଟାକେ ଲାଷ୍ଟରେ ଆମେ ଷ୍ଟିଚିଂ କର୍ମା। ଦେଖୁନ୍, ବ୍ୟାକ୍ ପାର୍ଟର ପିଠି ଆଡ଼େ ଆଉ ଯେନ୍ ୱାଟର ଡ୍ରପ୍ ହେଇଥିଲା, ସେଇ ଜାଗାରେ ଆମେ ଟିକେ କଇଁଚିରେ ଆଗ କଟ୍ ଲଗେଇଦେମା, କାଟିଦେମା ମିଡିଲ୍ ପଏଣ୍ଟ କାଢ଼ିକିନା। କାଟି ସାରଲା ପରେ ଇନେ ବି ଆମେ 2 ଇଞ୍ଚର କପଡ଼ା ଗୁଟେ ନେଇଯିମା ଆର୍ ତାକେ ତାର୍ ଉପରେ ରଖିକରି ସିଲେଇ ଆନମା। ବ୍ଲାଉଜ୍ କପଡ଼ା ଆମର୍ ସିଧା ଅଛେ, ତାର୍ ଉପରେ ଅସ୍ତର କପଡ଼ାକେ ଦେଲା ସିଲେଇ ଆନମା। ସିଧା ସିଧା ସିଲେଇ ଆନଲା ପରେ ତାକେ ଆମେ ଉଲ୍ଟାମା। ଦେଖୁନ୍, ଏନ୍ତିକିନା ଭିତର୍ ଆଡ଼ୁ ଉଲ୍ଟେଇ କରି ଟୁ ଫୋଲ୍ଡ କରି କରି, ଇଟା ଆମର୍ ଅସ୍ତର ଯେନ୍ ବାଟେ ହୁକ୍ସ ଲାଗ୍ସି, ସେ ସାଇଡ଼୍ର ଆମେ ଏବେ ବତଉଛେଁ। ତ ଏନ୍ତିକିନା ଆପଣମାନେ ଭିତର୍ ଆଡ଼େ ରହେବା, ଆଉ ଯେନ୍ ଆଡ଼େ ଆମର୍ କାଞ୍ଚ ରହେସି, ସେ ଆଡ଼େ ଆମର୍ ବ୍ଲାଉଜ୍‌ର କପଡ଼ା ରହେସି। ତ ଏନ୍ତିକିନା ଫୋଲ୍ଡ କରବେ, ଆଉ ଷ୍ଟାର୍ଟିଂ ବେଲକେ ଟିକେ ରଫ୍ କରିଦେବେ, ଆଉ ସିଧା ସିଧା ସିଲେଇ ଆନବେ, ଆର୍ ଏଣ୍ଡ ବେଲକେ ବି ଟିକେ ରଫ୍ କରବା ଲାଗି ପଡ଼ସି। ଏନ୍ତି କଲେ ଆମର୍ ସିଲେଇଟା ମଜବୁତ୍ ରହେବା। ଦେଖୁନ୍, ସିଲେଇ ସାରଲା ପରେ ଏନ୍ତି ଦିସ୍ଲା, ବ୍ୟାକ୍ ସାଇଡ଼୍ରେ କେନ୍ତା ଦିସ୍ଲା। ଏବେ ଆମେ କାଁ କର୍ମା, ଯେନ୍ ଆମର୍ ଛୋଟ୍ ପଟି ଯେନ୍ ହେଇଥିଲା, ସେ ଜାଗାରେ ବି ସେମ୍ ପ୍ରୋସେସ୍‌ରେ ହିଁ ଆମେ ତାକେ ଷ୍ଟିଚିଂ କରି ଆନମା। ତାପରେ ଆମର୍ ହୁକ୍ସ ପଟି ଆଡ଼େ କର୍ମା, ସେନେ 4 ଇଞ୍ଚର କପଡ଼ା ଗୁଟେ ନେଇଯିବେ। ଆର୍ ହୁକ୍ସ ପଟି କରବା ଲାଗି କପଡ଼ା ଟିକେ ବାହାରକେ ବାହାରିକିନା ଥିସି। ତ ଦେଖୁନ୍, ଏନ୍ତିକିନା ଆପଣମାନେ ଟୁ ଫୋଲ୍ଡ କରିଦେବେ। ଆର୍ ଯେନ୍ କପଡ଼ା ଆମର୍ ଟିକେ ସାମ୍ନାରେ, ନେକ୍ ସାଇଡ଼୍ରେ ଆଉ ପିଠି ସାଇଡ଼୍ରେ ବାହାରିଥିସି, ସେଟାକେ ଭିତରେ ରଖିଦେବେ ଆଉ ଷ୍ଟିଚିଂ କରି ଆନବେ। ଫାଷ୍ଟ ଆଉ ଲାଷ୍ଟ ଟିକେ ରଫ୍ କରିଦେମା ଆଉ ସିଧା ସିଧା ସିଲେଇ ଆନମା। ସିଲେଇ ସାରଲା ପରେ ଦେଖୁନ୍, ଆମର୍ ବ୍ଲାଉଜ୍ ରେଡ଼ି ହେଇଗଲା। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ସାଙ୍ଗସାଥିମାନକେ ସେୟାର କରୁନ୍, ଲାଇକ୍ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।